ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ଜରୁର କମେଣ୍ଟ କରି କରି ବତାମେ। ଆଉ ଆଜି ଦେଖନ୍, ଆଜି ମୁଇଁ ଆପଣମାନକେ ମୁଇଁ ୟୁନିଭର୍ସିଟି ଯିବାର୍ ଲାଗି ନେଇକେ କେନ୍ତା ଯାଏସିଁ, ସେଟା ନେଇକେ ଆପଣମାନକେ ଦେଖାମି। ଆଉ ଇଟା ଦେଖନ୍, ଇଟା ଜୁନାଗଡ଼ନୁ ମୁଇଁ ଆଜି ଏକଲା ବାହାରିଥିଲି। ତ ଆଜି ଇଟା ନେଇକେ ବସ୍ ନେ, ସବୁଦିନ ବସ୍ ନେ ଯାଏସିଁ ନା ମୁଇଁ ହେନ୍ତା ବି। ଆଉ ମୋର୍ ସାଙ୍ଗେ ସନ୍ଧ୍ୟା ଯାଏସନ୍। ତ ଆଜି ତାଙ୍କର୍ ଗୁଟେ କାମ୍ ଥିଲା, ହସ୍ପିଟାଲ କାମ୍, ସେଥିର୍ ଲାଗି ନେଇକେ ସେ ହସ୍ପିଟାଲ ଗଲେ। ଆଉ ପରେ ନେଇକେ ମୁଇଁ ଇଟା ଏକଲା ହିଁ ଯାଇଥିନି କଲେଜ। ଆରୁ ତାପରେ ଦେଖନ୍, ଇଟା ଭବାନୀପାଟଣା ବସ୍ ଷ୍ଟପ୍ ଏଇଟା। ଆଉ ଦେଖନ୍, ଇଟା ବସ୍ ନେଇକେ ଲାଗ୍ସି ସେନ। ଆଉ ସେନୁ ନେଇକେ ସେ କେସିଙ୍ଗା ଯିବା। ତ ଇଟା ମୁଇଁ ସ୍ପ୍ରାଇଟ୍ ଗୁଟେ ପିଇ ଦଉଛେଁ। ସନ୍ଧ୍ୟା ହସ୍ପିଟାଲର କାମ୍ ନେଇକେ ସରେଇ କରି ମତେ କଲ୍ କଲେ ଯେ ନେଇକେ ତମର୍ ବସ୍ ଗଲା ନାଇଁ କି କେନ୍ତା ବେଲା କି ନାଇଁ ଯିବାର ବେଲା। ସେ ନେଇକେ ପରେ ନେଇକେ ହେଟା ନେଇକେ ମକେ କଲ୍ କଲା କି ନେଇକେ ମୁଇଁ ଇଟା ଚାଲଲି, ଗେଟ୍ ଲଗେ ଥିଲି। ତାପରେ ସେ ଆସଲେ ଆରୁ ମୁଇଁ, ସେମାନେ ଆର୍ ଅଙ୍କଲ୍ କରି ନେଇକେ ବାଇକ୍ ନେ ହିଁ ଗଲୁ ନା। ଆଜି ନେଇକେ କଲେଜ ଛକ୍ ନେ ନାଇଁ ଛାଡ଼ି ନା ବସ୍। ଇଟା ଦେଖନ୍, ଇଟା ବାଇକ୍ ନେ ଯାଉଛୁଁ। ଆଉ ବେଶୀ ଦୂର୍ ପଡ଼୍ସି ଆମର୍ ୟୁନିଭର୍ସିଟିନୁ ନେଇକେ ବସ୍ ଷ୍ଟପ୍ ନେଇକେ, ବହୁତ ଦୂର୍ ନେଇକେ ଯିବାର ଆସବାର ବହୁତ। ଇଟା ପୁରା ମକେ ବି ହେନ୍ତା ବି ଭଲ୍ ହିଁ ନାଇଁ ଲାଗବାର୍ ନା, ଦେହ ସବୁବେଲେ ନେଇକେ ଖରାପ୍ ରହୁଛେ। ମୋର୍ ଭଏସ୍ ନୁ ଜାଣି ବି ପାରୁଥିମେ, ଭଲ୍ ଏକା ନାଇଁ ଲାଗବାର୍, ଯେନ୍ ନେଇକେ ଭ୍ଲଗ୍ ଏକା ବନେଇ ନାଇଁ ପାରବାର୍ ନା। ଆଉ ସବୁବେଲେ ତ ନେଇକେ ରୋଡ୍, ରୋଡ୍, ରୋଡ୍ ନେ ନେଇକେ କାଣା ହେଲେ ଭ୍ଲଗ୍ ବନାବ? ସେଥିର୍ଲାଗି ଭ୍ଲଗ୍ ବି ନାଇଁ ବନାବାର୍ ନା ମୁଇଁ। ତ ଆଜି ଇଟା ଦେଖେଇଦେସି ଆପଣମାନକେ ବୋଲି। ଆଉ ଇଟା ଦେଖନ୍, କଲେଜ ଛକ୍ ନୁ ଇଟା ଆମର୍ ୟୁନିଭର୍ସିଟି ଯିବାର ରାସ୍ତା। ଆଉ ଇନ ଦେଖନ୍, ଦୁଇଟା ଗେଟ୍ ଅଛେ ଆମର୍। ଇନ ଫାର୍ଷ୍ଟ ଗେଟ୍ ନେ ବି ଆପଣମାନେ ଯାଇପାରନ୍, ନାଇଁ ତ ଇଟା ସେକେଣ୍ଡ ଗେଟ୍, ଫର୍ ଇନା ହେଲା ନେଇକେ ଫାର୍ଷ୍ଟ ଗେଟ୍। ତ ଇନୁ ଆମେ ସବୁଦିନ ଯାଏସୁଁ, କେନ୍ କାଜେ ପାଖ୍ ପଡ଼୍ସି ବୋଲିକରି। ଆଉ ଇଟା ଦେଖନ୍, ଇଟା ହେଲା ସାଇନ୍ସ ବ୍ଲକ୍ ଇଆଡ଼େ, ଆଉ ଆଗକେ ଆମର୍ କ୍ଲାସରୁମ୍ ଇଟା ଦେଖନ୍। ତ କ୍ଲାସ୍ କଲୁ, ତାପରେ ନେଇକେ ଇଟା ଦେଖନ୍, ଇଟା ଆମେ ନେଇକେ ଦୁଇ ଲୋକ୍ ନେଇକେ କମନ୍ ରୁମ୍ ଆସ୍ଲୁ ଆରୁ ନେଇକେ ନୋଟ୍ କେତେଟା ଲେଖିଦେଲୁ, ଆର୍ ଫିର୍ ନେଇକେ ଆମେ ଆର୍ ଥରେ ନେଇକେ ଘରକେ ଆସ୍ମୁ ହେଲା। ଆଉ ଇଟା ଦେଖନ୍, ଭୋକ୍ ଲାଗଲା କି ଇଟା ଖାଉଛୁଁ। ଆଉ ଇନ ଦେଖନ୍, ଇନ ନେଇକେ ମୁଇଁ ଚଷମା ଗୁଟେ ପିନ୍ଧିଛେ ଯେ ଯେନ୍ତା ନେଇକେ ପୁରା ନେଇକେ, କାଣା ବସନ୍, ଟିଚର୍ ଭଲା ଦିଶି ଯାଉଛେ ମୁଇଁ ତ, ଦେଖୁଛନ୍। ଆଉ ଇଟା ଦେଖନ୍, ଇଟା ହଉଛେ ଆମର୍ ୟୁନିଭର୍ସିଟି। ଇଟା ଫାର୍ଷ୍ଟ ନେ ନେଇକେ ଆମର୍ ଅଫିସ୍ ଅଛେ, ଫେର୍ ନେଇକେ ସିଆଡ଼େ ସାଇନ୍ସ ବ୍ଲକ୍ ଅଛେ, ଆଉ ଇ ସାଇଡ୍ ନେଇକେ ଆମର୍ ହଷ୍ଟେଲ୍ ମାନେ ଅଛେ, ଆଉ ଇଟା ହଉଛେ କଲେଜ ଛକ୍। ତ ଇନୁ ନେଇକେ ଯଦି ବସ୍ ନେଇକେ ସେ ଟାଇମ୍ ନେ ମିଲବା ବେଲେ ନେଇକେ ମିଲବା, ନାଇଁ ତ ନେଇକେ ଚାଲରେ ବୁଆ, ଚାଲି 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 ଆସବାକେ ହିଁ ପଡ଼୍ସି ବସ୍ ଷ୍ଟପ୍ କେ। ଫିର୍ ଦେଖ ନେଇକେ ଇଟା ନେଇକେ ମୁଇଁ ତ ବଡ଼ା ଛନେକ୍ କେ ନେଇକେ ମୁଇଁ ପୁରାପୁରି କଧରେଇ ଦେସି ନା, ରହ ରହ ବୋଲି ବୋଲି। ସନ୍ଧ୍ୟା ନେଇକେ ଚାଲୁଥିସନ୍, ମାତର୍ ନେଇକେ ମୁଇଁ ନେଇକେ କଧରେଇ କଧରେଇ ହିଁ ଆଇସି, ଥେବ ଥେବ ବୋଲି ବୋଲି ପେନ୍ ପିଇ ପିଇ ହିଁ ଆଇସି ମୁଇଁ, ଜାନଲ। ଆର୍ ସେ ଖରା କେ ଖରା ଯେନ୍ତା ହଉଛେ ଯେ, ଶୀତ୍ ମାସେ ଯେନ୍ତା ଯେ ନାଇଁ କୁହନା, ପୁରା ଖରା ମାସ୍ ପରା ହେଇଯାଉଛେ। ଆଉ ଇଟା ଆମର୍ ବସ୍ ଚାଲଲା ନା, ଇଟା ଆମର୍ ଦୁଇ ଲୋକର୍ କଥାବାର୍ତ୍ତା ଚାଲୁଛେ ଟିକେ। ଆଉ ସବୁଦିନ ଆସ୍ଲା ବେଲେ ନେଇକେ ବସ୍ ନେଇକେ ପେଟ୍ରୋଲ ପମ୍ପ ନେ ହିଁ, ଇନ ନେଇକେ ପେଟ୍ରୋଲ ପୁନସନ୍, ଆରୁ ତାପରେ ଆମେ ଆଏସୁଁ। ତ ଚାଲନ୍ ଦେଖନ୍, ଇଟା ହେଲା ସନ୍ଧ୍ୟା ନେଇକେ ଇନ ନେଇକେ ଉତରେସନ୍, ତାଙ୍କର୍ ଘର୍ ଯିବାର ରାସ୍ତା ହେ ସେଟା। ଆଉ ଇଟା ଦେଖନ୍, ଆମର୍ ନୂଆ ବସ୍ ଷ୍ଟାଣ୍ଡ ଜୁନାଗଡ଼। ଆଉ ଚାଲନ୍, ଇଟା ଜୁନାଗଡ଼ ହିଁ ଦେଖମେ, ଚାଲନ୍। ଠିକ୍ ଅଛେ, ତ ଆପଣମାନକେ ଆଜିର୍ ଭ୍ଲଗ୍ ନେଇକେ କେନ୍ତା ଲାଗଲା ଯେ ଜରୁର ନେଇକେ କମେଣ୍ଟ କରି କରି ବତାମେ। ଆଉ ଖାଲି ରୋଡ୍ ରୋଡ୍ ଏକା ଦେଖେଇଛେ ନା ମୁଇଁ ଆଜି, କିଛି ନେଇକେ ମୋର୍ ଭଏସ୍‌ର କିଛି ନାଇଁ କରି ଖାଲି ଭଏସ୍ ଓଭର୍ ହିଁ ଦେଇଛେ ଭ୍ଲଗ୍ ନେ। ତ ଯଦି ଭଲ୍ ଲାଗବା ବେଲେ ବତାମେ ଆଉ। Thank you.